ତ ହେ ଗାଇସ୍, ମୁଇଁ ପିଙ୍କି ଆଉ ଆପଣମାନଙ୍କୁ ସ୍ୱାଗତ କରୁଛେଁ ମୋର୍ ଆଉ ଗୁଟେ ଭିଡ଼ିଓରେ। ତ ଏଇଟା ଦେଖିପାରୁଥିବ, ରାତିର 12 ବଜେ ମୁଇଁ ଏଇଟା ଉଠି ଯାଇଛେଁ ସିଲାବାର୍ ଲାଗି। ବାବୁ ଏଇଟା ଶୁଇ ପଡ଼ିଛେ। ଆଉ ତାକେ ପଡ଼ିଯିବା ବୋଲି ଏଇଟା ଛେକି ଛୁକା ଦେଇଛେଁ କଥା ପଟିଆ ଦେଇକରି। ଆଉ ଏଇଟା ମୁଇଁ ମୋର୍ ସିଲାବାର୍ ବାକି ଥିଲା, ତ ଜଣକର୍ ନେବାର୍ ଅଛି କାଲି, ତ ହେଥିର୍ଲାଗି ମତେ ରାତି ଉଠିକରି ସିଲାବାର୍ ପଡୁଛେ। ଆଉ ଏଇଟା ଦୁଇଟା କଲର୍ ଅଛି, ଗ୍ରୀନ୍ ଆଉ ରେଡ଼୍ରେ। ତ ଏଇଟା ସିଲେଇ କରୁଛେଁ। ଏଇଟା ଫୋର୍ ଡାଟ୍ ବ୍ଲାଉଜ୍ ହେ, ଫୋର୍ ଡାଟ୍ ବ୍ଲାଉଜ୍ 34 ସାଇଜ୍ର। ଏଇଟା ଦେଖିପାରୁଥିବ, ମାର୍କିଂ ମାନେ ହେଇଯାଇଛେ, ମାର୍କିଂ ଉପରେ ହିଁ ମତେ ସିଲାବାର୍ ଅଛେ। ତ ଏଇଟା ମୁଇଁ ସିଲଉଛେଁ। ତାପରେ କଟ୍ ବି ଦେଇଛନ୍ ଗୁଟେ ବ୍ଲାଉଜ୍, ନାପ୍ ବି ଦେଇଛନ୍ ଯେ ସେ ନାପ୍ଟା ଛୋଟ୍ ହଉଛେ, ଆଉ ମୁଇଁ ତାକୁ ଇଞ୍ଚି ଟେପ୍ରେ ମାପିଛେଁ ଯେ ସେମାନଙ୍କର୍ ମାନେ ସାଇଜ୍ ମାନେ ବଡ଼୍ ହଉଛେ। ତ ମୁଇଁ ଟିକେ ଜାନି ନାଇଁ ପାରବାର୍ ତାହାକୁ କେନ୍ତା ଲାଗ୍ବା କେନ୍ତା ନାଇଁ। ତ ଟିକେ ସିଲଉଛେଁ, ଲାଗ୍ବା କି ନାଇଁ ଯେ ଟିକେ ଦେଖମା। ଆଉ ଗୁଟେ ହାତେ ମୋବାଇଲ୍ ଆଉ ମାନେ ଗୁଟେ ହାତେ ଭିଡ଼ିଓ କରିକିନା ଏନ୍ତା ସିଲାଲେ ତ ନାଇଁ ହେବାର୍, ତ ହେଥିର୍ଲାଗି ଟିକେ ଅସୁବିଧା ହଉଛେ ମତେ ଭିଡ଼ିଓ ବନାବାର୍ କେ। ଦେଖିପାରୁଥିବ, ଗୁଟେ ହାତେ ମୋବାଇଲ୍ ଧରିଛେଁ ଆଉ ଗୁଟେ ହାତେ ସିଲଉଛେଁ, ନାଇଁ ହେବାର୍। ତ ଏଇଟା ହେଇଯିବା, ହପ୍ତେ 2 ହପ୍ତା ଆଗରୁ ମତେ ଦେଇଛନ୍ ଆଉ କହିଥିଲେ 15 ତାରିଖ ଦେବାର୍ ଲାଗି। ତ ଏଇଟା ଟାଇମ୍ ତ ଆସି ହେଲାନ, 13-14 ତାରିଖ ହେଲାନ, ତ ମତେ କାଲି ଦେବାର୍ ଅଛେ। ଆଉ ଆମର୍ ଆଡ଼େ ତ ବ୍ଲାଉଜ୍ର ରେଟ୍ ମାନେ ବହୁତ କମ୍ ଅଛି, କାଏଁଯେ କି ଗାଁ ଗହଲିରେ ରେଟ୍ ମାନେ କମ୍ ହେଇଥିସି। ତ ଆମର୍ ଆଡ଼େ ଏନ୍ତା ସାଦା ବ୍ଲାଉଜ୍ ମାନେ ବିନା ଅସ୍ତର୍ ବାଲା ସିଲାଲେ 80 ଟଙ୍କା, 70-80 ହେନ୍ତା ନଉଛନ୍। ଆଉ ପଛଆଡ଼େ ବ୍ୟାକ୍ ସାଇଡ଼୍ ଯେନ୍ ଫିତା ଲାଗ୍ସି, ସେଟା ଲଗାଲେ 10 ଟଙ୍କା ଅଧିକା, 90 ଟଙ୍କା ହେନ୍ତା ନଉଛନ୍। ତ କାହାର୍ ଆଡ଼େ କେନ୍ତା ଯେ କମେଣ୍ଟ କରବ ଆଉ ମତେ ବତାବ କି କେତେ ଲେଖା ନଉଛ ତମେମାନେ ବି। ବାବୁ ଥର୍ ଥର୍ ଉଠି ଯାଉଛି ସେ। ଆଉ ଏଇଟା ମୁଇଁ ପଟି ପୁଟା ମାନେ ସବୁ ଲଗେଇ ଲୁଗା ଦେଲିନ। ଆଉ ଏଇଟା ମତେ ବି, ଏଇଟା ହଉଛି ବଟମ୍ ପଟି, ବଟମ୍ ଆଉ ହୁକ୍ ଯେନ୍ ଲଗାସନ୍, ହେ ପଟି କାଟୁଛେଁ। ତ ମୁଇଁ ବି ଥରେ ଥରେ ଭୁଲି ଯାଏସିଁ କେନ୍ଟା କେତେ ଇଞ୍ଚର ନେବାର୍ ଅଛେ, ହେଲେ ବି ଆଡ଼ଜଷ୍ଟ ହେଇଯାଏସି ଆଉ ସବୁ ଭଲ୍ ହି ହେସି। ବ୍ଲାଉଜ୍ ସିଲେଇ ସାରିଲା ପରେ ତ ଭଲ୍ ହି ଦେଖାଯାଏସି। ତ ଏଇଟା ମୁଇଁ ବଟମ୍ ପଟି ଲାଗି କାଟୁଛେଁ କପଡ଼ା। ଯେନ୍ତା ଜଲ୍ଦି ସର୍ଟକଟ୍ ହେବା ହେନ୍ତା ନ କାଟୁଛେଁ, କାଏଁଯେ କି ପଛେ ଗଡ଼ବଡ଼ ହେଇଯାଏସି। ଆଉ ଏଇଟା ହେଇଗଲା ବ୍ଲାଉଜ୍, ଆଉ ଏଇଟା ଜଏଣ୍ଟ କରିଦେଇଛେଁ ସବୁ। ଆଉ ସେମାନେ କଟ୍ ଦେଇଥିଲେ ହାଫ୍ ହାତର, ଆଉ କହିଥିଲେ କି ଲମ୍ବା ହାତ ଦରକାର ବୋଲି 7 ଇଞ୍ଚର। ଆଉ ମୋର୍ ପାଖେ ମୋର୍ ଇଞ୍ଚି ଟେପ୍ ତ ଥିଲା ଯେ କେନ ରଖିଦେଇଛେଁ, ନାଇଁ ପାଇବାର୍, ତ ସେଥିର୍ଲାଗି ଅନ୍ତଜିଆ କାଟି କୁଟା ଦେଇଛେଁ, ଲାଗ୍ବା କି ନାଇଁ ଯେ ଆସିଲେ ଦେଖମା। ଏଇଟା ଦେଖିପାରୁଥିବ କେତେ ସୁନ୍ଦର ହେଇଛେ ବ୍ଲାଉଜ୍। ଏଇଟା ହେଇଯାଇଛେ। ଆଉ ଏଟାର୍ ହାତ ସିଲେଇ ବି କରବାର୍ ଅଛି, ଯେନ୍ କହେସନ୍ କି ତୁରପାଇ, ତୁରପାଇ କରବାର୍ ବାକି ଅଛେ, ବଟମ୍ ଲଗାବାର୍ ଅଛି। ତ ରାତି ବି ବହୁତ ହେଇଗଲାନ, 2 ବଜଲାନ। ତ ସକାଲେ ମୁଇଁ ତାର୍ ବଟମ୍ ପଟି ମାନେ ସବୁ ଇଏ କରମି, ଆଉ ହାତ ସିଲେଇ ବି କରମି। ଆଉ ବହୁତ ବଢ଼ିଆ ହେଇଛେ ବ୍ଲାଉଜ୍। ଆଉ ବାବୁ ତ ଥର୍ ଥର୍ ଉଠି ଯାଉଛେ ବୋଲି ମତେ ଥର୍ ଥର୍ ଦେଖବାର୍ ପଡୁଛେ ତାହାକେ। ଏଇଟା ହଉଛେ ଆମର୍ ଚେୟାର ଗୁଟେ, ବାବୁର ବାପା ଆନିଥିଲେ, ସେଥି ବସିକିନା ମୁଇଁ ସିଲଉଛେଁ। ଆଉ ଆମର୍ ଷ୍ଟୁଲଟା ସେ କୁଲର୍ ଉପରେ, କୁଲର୍‌କେ ରଖିଦେଇଛେଁ ସେଥି, କାଏଁଯେ କି ଏଛେନ୍ ପଲଙ୍ଗ ଲଗା ହେଲା ବେଲେ ଉପରେ ଶୁଉଛୁଁ ଆମେ। ଏଇଟା ସବୁ ମତେ ସଫା କରବାର୍ ଅଛି, କେଚରା ହେଇଯାଇଛି। ମେସିନ୍।